ଜୟ ମା ସମଲେଇ। ମୁଇଁ ସୁମନ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଇ ଚ୍ୟାନେଲ ସୁମନ ଫୁଡ ଷ୍ଟେସନ ଥି। ଆଜି ଆମେ ବନାମା ସୋୟାବିନ୍ର ପୁଲାଉ। ବହୁତ ହି ଟେଷ୍ଟି ବନସି ଇ ଆଇଟମ୍। ତ ଚାଲୁନ୍ ଥରେ ଇ ଭିଡିଓକେ ଦେଖୁନ୍ ଏଣ୍ଡ ତକ୍। ଯଦି ଭଲ୍ ଲାଗୁଛେ ତ ମୋର୍ ତରିକା ଥି ଥରେ ସୋୟାବିନ୍ ପୁଲାଉକେ ବନେଇକିରି ଦେଖୁନ୍। ଲାଇକ୍ ଆଉ ସେୟାର କରବାରଟା ନାଇଁ ଭୁଲବେ। ଏନ୍ତା ହି ନୂଆ ନୂଆ ରେସିପି ଲାଗି ମୋର୍ ଇ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ସାଇଡ୍ରେ ଯେନ୍ ଘଣ୍ଟି ଚିହ୍ନଟା ଅଛେ, ହେଟାକେ ପ୍ରେସ୍ କରିଦେବେ। ହେଥିରେ ମୋର୍ ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ ଆପଣକୁ ପହଲା ମିଲବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡିଓ, ସୋୟାବିନ୍ ପୁଲାଉ। ସୋୟାବିନ୍ ପୁଲାଉ ବନାବାର୍ ଲାଗି ଇନୁ ମୁଇଁ 1 କପ୍ ବାସମତୀ ଚାଉଲରେ ମୁଇଁ ଭାତକେ ରାନ୍ଧି ଦେଇଛେଁ। ଇନୁ ମୁଇଁ ରାନ୍ଧଲା ଟାଇମ୍ ଥି ଭାତ୍ ଥି ଟିକେ ବାକି ହଲ୍ଦି ପକେଇ ଦେଇଥିଲି, ହେଥିଲାଗି ଇଟା ହଲ୍ଦିଆ କଲର୍ ଦିଶୁଛେ। ମୁଇଁ ଇନୁ 1 କପ୍ ହି ଚାଉଲ ନେଇଥିଲି। ଆଉ ଇନୁ ମୁଇଁ ଗୁଟେ ଆଲୁକେ ଏନ୍ତା କରି ଛାଁଚିକିରି କାଟି ଦେଇଛେଁ ଇ ସାଇଜରେ। ଆଉ ଇନୁ ମୁଇଁ 1 କପ୍ ମିଲ୍ ମେକର୍କେ ଗରମ ପାନି ଥି ବୁତରେଇ କରି ସିଝେଇ ଦେଇଛେଁ। ଆଉ ଦେଖୁନ୍, ଭଲସେ ସିଝି ଯାଇଛେ ମିଲ୍ ମେକର୍ ବି। ଇନୁ ମୁଇଁ ଗୁଟେ ଟମାଟରକେ, ଛୋଟେ ଟମାଟରକେ କାଟି ଦେଇଛେଁ। ଗୁଟେ କ୍ୟାପ୍ସିକମ୍କେ ଏନ୍ତା ଛୋଟ ଛୋଟ ପିସ୍ କରି କାଟି ଦେଇଛେଁ। ଗୁଟେ ବଡ଼ ସାଇଜର ପିଆଜକେ ମୁଇଁ ଏନ୍ତା କରି କାଟି ଦେଇଛେଁ। ଆଉ ଇନୁ କିଛି ଅଦା ଆଉ ଟିକେ ବାଗି ଲେସୁନକେ ଛଡ଼େଇକିରି ଏନ୍ତା କରି କାଟି ଦେଇଛେଁ। ଆଉ ଅଦାକେ ଟିକେ ଗ୍ରେଟ୍ କରିଦେଇଛେଁ। ଆଉ ଇନୁ ମୁଇଁ ଇସବୁ ନେଇଛେଁ, ଦେଖୁନ୍, ତିନିଟା ଲବଙ୍ଗ ଇନୁ ନେଇଛେଁ, ତିନିଟା ଇଲାଇଚି, କିଛି ଦାଲଚିନି, ଅଧା ଚାମଚ ଜିରା, ଅଧା ଚାମଚ କାଶ୍ମୀରୀ ଲାଲ ମିର୍ଚ ପାଉଡର, ଅଧା ଚାମଚ ନୁ ବି କମ୍ ହଲ୍ଦି ମୁଇଁ ଇନୁ ନେଇଛେଁ। ପୁଲାଉ ଥି ଆଉ ଟିକେ ଭଲ୍ ଫ୍ଲେଭର ଆସବାର୍ ଲାଗି ଇନୁ ମୁଇଁ ବିରିୟାନୀ ମସଲା ନେଇଛେଁ। ଆମେ ବିରିୟାନୀ ମସଲା ବି ଥୁଡ଼େ ଇଥି ପକାମା। ଆଉ ଇନୁ ଟିକେ ବିରିୟାନୀ ଏସେନ୍ସ ମୁଇଁ ନେଇଯାଇଛେଁ। ଇଟା ବିଲକୁଲ ଅପସନାଲ ଆଏ, ଆପଣ ଚାହେବେ ତ ପକେଇ ପାରବେ, ଚାହେବେ ତ ସ୍କିପ୍ ବି କରିପାରବେ। ଇନୁ କଢ଼େଇ ଗରମ କରିକିରି ମୁଇଁ 2 ଚାମଚ ତେଲ ଢାଲି ଦଉଛେଁ। ଆଉ କାଟିକିରି ଯେନ୍ ରଖିଥିଲି ଆଲୁକେ ଇଥି ପକେଇକିରି ମୁଇଁ ଆଲୁ ଟିକେ ସିଝବାର୍ ତକ୍ ଇତାକେ ମୁଇଁ ଫ୍ରାଏ କରମି। ଗ୍ୟାସ୍ର ଫ୍ଲେମ୍ ମିଡ଼ିୟମ୍ ଥି ହିଁ ରଖବେ। ମୁଇଁ ଇନୁ ଗୁଟେ ନ ଆଲୁକେ କାଟିଛେଁ, ଆପଣ ଯଦି ଚାହେବେ ଗୁଟେ ନୁ ବେଶୀ ବି କାଟି ପାରବେ। ଇନୁ ଟିକେ ବାଗି ନୁନ୍ ମୁଇଁ ପକେଇଦେମି। ନୁନ୍ ପକାଲେ ଜଲ୍ଦି ସିଝିଯିବା ଆଲୁ। ନୁନ୍କେ ଭଲସେ ଇଥି ମିଶେଇକିରି 2-3 ମିନିଟ୍ ଲାଗି ଇତାକେ ଢାପି ଦେମା। ଢାପି ଦେଲେ ଜଲ୍ଦି ସିଝିଯିବା ଇଟା। ଦେଖୁନ୍, କଭରକେ ମୁଇଁ ଖୁଲୁଛେଁ 2-3 ମିନିଟ୍ ପରେ, ଆମର୍ ଆଲୁ ଭଲସେ ସିଝି ଗଲାନ ଆଉ ଇତାର୍ କଲର୍ ବି ବହୁତ ଚେଞ୍ଜ ହେଇଗଲାନ। ଆଲୁ ସିଝଲା ପରେ ଇତାକେ କାଢ଼ିକିରି ଆମେ ଅଲଗା ଗୁଟେ ଜାଗା ଥି ରଖିଦେମା। ତାରପରେ ସେହି କଢ଼େଇ ଥି ଆମେ ଯେନ୍ ସୋୟାବିନ୍କେ ସିଝେଇଥିଲା, ହେଟାକେ ଆମେ ଇଥି ପକେଇକିରି ଟିକେ ବାଗି ଭାଜିଦେମା। ବେଶୀ ଇତାକେ ଭାଜି ନାଇଁ ଲାଗେ, ଟିକେ ବାଗି 2-3 ମିନିଟ୍ ଲାଗି ଭାଜି ଦେବେ। ଭାଜି ଦେଲେ ଇଟା ଟିକେ ଭଲସେ କ୍ରିସ୍ପି ହେଇଯିବା। ଇଟା ଭାଜି ହେଇ ସାରଲା ପରେ ଇତାକେ ବି ଆମେ କାଢ଼ିକିରି ଅଲଗା ଗୁଟେ ଜାଗା ଥି ରଖିଦେମା। ତାରପରେ ସେହି କଢ଼େଇ ଥି ମୁଇଁ 2 ଚାମଚ ତେଲ ଢାଲି ଦଉଛେଁ। ମୁଇଁ ଇନୁ ରିଫାଇଣ୍ଡ ତେଲ ନେଇଛେଁ। ତେଲ ଗରମ ହେଲା ପରେ ଏଥି ଆମେ ଯେନ୍ ମସଲା ରଖିଥିଲା ହେତାକେ ନେଇଯିମା। ଡାଲଚିନି, ଲବଙ୍ଗ, ଇଲାଇଚି ଆଉ ଜିରାକେ ବି ଏଥି ପକେଇଦେମା। ଆଉ ଇତାକେ ମିଡ଼ିୟମ୍ ଫ୍ଲେମ୍ ଥି ଟିକେ ବାଗି ଭାଜିଦେମା। ବେଶୀ ଭାଜବାର ନାଇନ, ଟିକେ ମିନିଟେ ଲାଗି ଆମେ ଇତାକେ ଭାଜମା। ଇଟା ଟିକେ ଭାଜି ହେଇ ସାରଲା ପରେ ଯେନ୍ ଅଦା ଲେସୁନକେ ଆମେ ଗ୍ରେଟ୍ କରିକିରି ରଖିଥିଲା, ହେତାକେ ଏଥି ପକେଇଦେମା। ଆଉ ଅଦା ଲେସୁନକେ 2 ମିନିଟ୍ ଲାଗି ଭାଜିଦେମା। ହେତାକେ ଟିକେ ଭାଜଲା ପରେ ପିଆଜ ଆମେ ଏଥି ପକେଇଦେମା। ଯେନ୍ କାଟିକିରି ରଖିଥିଲା ଗୁଟେ ପିଆଜ, ହେଟାକେ ଆମେ ଏଥି ପକେଇଦେମା। ପିଆଜକେ ଆମେ ମିଡ଼ିୟମ୍ ଫ୍ଲେମ୍ ଥି ଟିକେ ଭାଜମା। ଇତାର କଲର୍ ଟିକେ ଚେଞ୍ଜ ହେବାର୍ ତକ୍ ଆମେ ଇତାକେ ଭାଜମା। ମୁଇଁ ଇନୁ ଗୁଟେ ପିଆଜ ନେଇଛେଁ। ଆପଣ ଯଦି ଚାହେବେ, ଆପଣଙ୍କର କ୍ୱାଣ୍ଟିଟି ଯଦି ବେଶୀ ଅଛେ, ବେଲେ ଦୁଇ ନୁ ତିନ୍ ପିଆଜ ବି ନେଇପାରବେ। ଆଉ ଦେଖୁନ୍, ପିଆଜ ଭାଜି ହେଇ ସାରଲାନ। ଇହାଦେ ଆମେ କ୍ୟାପ୍ସିକମ୍କେ ଏଥି ପକେଇଦେମା। ଯେନ୍ କ୍ୟାପ୍ସିକମ୍କେ ମୁଇଁ କାଟିକିରି ରଖିଥିଲି ଛୋଟ ଛୋଟ କିନା, ହେତାକେ ଆମେ ଏଥି ପକେଇଦେମା। ଆଉ ଟିକେ ବାଗି କ୍ୟାପ୍ସିକମ୍ ସିଝବାର୍ ତକ୍ ଆମେ ଇତାକେ ଭାଜମା। ଏଥି ମୁଇଁ ନୁନ୍ ପକେଇ ଦଉଛେଁ ଟିକେ। ନୁନ୍ ପକେଇଦେଲେ କ୍ୟାପ୍ସିକମ୍ଟା ଜଲ୍ଦି ଟିକେ ସିଝିଯିବା। ଆପଣ ଯଦି ଚାହେବେ, ଏଥି ଆଉ ଭେଜିଟେବୁଲ୍ ବି ଆଡ଼୍ କରିପାରବେ, ଯେନ୍ତା କି ଫୁଲକୁବି, ଗାଜର, ହେସବୁ ବି ଆପଣ ଏଥି ଦେଇପାରବେ। ଇଟା ଟିକେ ଭାଜି ହେଇ ସାରଲା ପରେ ଏଥି ଆମେ ହଲ୍ଦି ପକେଇଦେମା। ହଲ୍ଦି ମୁଇଁ ଇନୁ ହାଫ୍ ଚାମଚ ନେଇଥିଲି। ଆଉ କାଶ୍ମୀରୀ ଲାଲ ମିର୍ଚ ପାଉଡର ବି ନେଇଥିଲି, ହେତାକେ ବି ଏଥି ପକେଇକିରି ଟିକେ ବାଗି ମିଶେଇକିରି ଭାଜିଦେମା ଏତାକେ। ଇଟା ଟିକେ ଭାଜଲା ପରେ ଏଥି ମୁଇଁ ଟମାଟରକେ ପକେଇ ଦଉଛେଁ। ଟମାଟର ମୁଇଁ ଇନୁ ଗୁଟେ ଛୋଟ ଟମାଟର ନେଇଛେଁ, ହେତାକେ ଇନୁ ପକେଇକିରି ଭାଜିଦେମା ଟିକେ। ଟମାଟର ଟିକେ ସଫ୍ଟ ହେବାର୍ ଲାଗି ଆମେ ଏତାକେ ଢାପିଦେମା। 2 ମିନିଟ୍ ବାଦ୍ ଇତାକେ ଖୁଲିକିରି ଦେଖମା। ଦେଖୁନ୍, ଆମର୍ ପରିବା ମାନେ ଯେନ୍ କ୍ୟାପ୍ସିକମ୍ ଆଉ ଟମାଟର ମୁଇଁ ଇନୁ ଦେଇଥିଲି, ହେଟା ଭଲସେ ଭାଜି ହେଇଗଲାନ। ଇ ସବୁ ମସଲା ଭଲସେ ଭାଜି ହେଲା ପରେ ଯେନ୍ ସୋୟାବିନ୍‌କେ ଆମେ ଭାଜିଥିଲା, ହେତାକେ ଇନୁ ପକେଇକିରି ଟିକେ ବାଗି ମିଶେଇଦେମା ଆଉ ଭାଜମା ଟିକେ ବେଲ୍। ଆଉ ଫେର୍ ଆଲୁକେ ବି ଇଥି ପକେଇଦେମା। ଆଲୁ ଯେନ୍ ଆମେ ଫ୍ରାଏ କରିକିରି ରଖିଥିଲା, ହେତାକେ ବି ଇଥି ପକେଇକିରି ଭଲସେ ମିଶେଇଦେମା ଆଉ ଟିକେ ବେଲ୍ ଲାଗି ଇତାକେ ଫ୍ରାଏ କର୍ମା ମସଲା ସାଙ୍ଗେ। ଟିକେ ଇତାକେ ଫ୍ରାଏ କଲା ପରେ, ସବୁ ଭଲସେ ମିଶଲା ପରେ ଆମେ ଯେନ୍ ଭାତ୍ ବନେଇକିରି ରଖିଥିଲା, ହେତାକେ ଇନୁ ପକେଇଦେମା। ନୁନ୍ ଯେତ୍କି ଦରକାର ଆପଣଙ୍କର ସ୍ୱାଦ୍ ହିସାବ ଥି ଇନୁ ନୁନ୍ ପକେଇଦଉନ୍। ଆଉ ଇନୁ ମୁଇଁ 2 ଚାମଚ ବିରିୟାନୀ ମସଲା ଯେନ୍ ନେଇଥିଲି, ହେଟା ପକଉଛେଁ। ଆଉ ଇନୁ ଟିକେ ବାଗି ବିରିୟାନୀ ଏସେନ୍ସ ପକେଇଦେମା ଆମେ। କମ୍ ସେ କମ୍ ଦୁଇ ନୁ ତିନ୍ ଡ୍ରପ୍ ମୁଇଁ ଇନୁ ବିରିୟାନୀ ଏସେନ୍ସକେ ପକେଇଛେଁ। ହେ ସବୁକେ ମିଶେଇଦେମା ଭଲସେ। ଦେଖୁନ୍, ଭଲସେ ମୁଇଁ ସବୁ ଜିନିଷ୍‌କେ ଇନୁ ମିଶେଇ ଦଉଛେଁ। ଗ୍ୟାସ୍‌ର ଫ୍ଲେମ୍ ଇନୁ ମିଡ଼ିୟମ୍ ଥି ରଖ୍ବେ। ଇନୁ ଭାତ୍‌କେ ରାନ୍ଧ୍ଲା ବେଲେ ମୁଇଁ ଭାତ୍ ଫୁଟ୍ଲା ବେଲେ ଟିକେ ବାଗି ହଲ୍ଦି ପକେଇ ଦେଇଥିଲି, ହେଥିର୍ ଲାଗି ଭାତ୍ର କଲର୍ ହଲ୍ଦିଆ ଦିଶୁଛେ। ତ ରେଡ଼ି ଅଛେ ଆମର୍ ସୋୟାବିନ୍ ପୁଲାଉ। ଥରେ ଇତାକେ ନିଜର୍ ଘରେ ବନେଇକିରି ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ବିଲକୁଲ ମୋର୍ ଏନ୍ତା ତରିକା ଥି ହିଁ ବନେଇକିରି ଦେଖବେ, ବହୁତ ବଢ଼ିଆ ଲାଗ୍ସି। ବନଉନ୍ ଆଉ ମତେ ବତଉନ୍ କେନ୍ତା ଲାଗଲା ଆଜିର୍ ରେସିପି ସୋୟାବିନ୍ ପୁଲାଉର।